ଫଟୋସୁଟ୍ ଚାଲିଛେ। ଆଉ ଏନେ କେକ୍। ଲାଇନ୍ ପଲେଇ ଯାଇଛେ, ଏଖେନ୍ ରାତିରେ 11 ବଜେ ଆମେ କେକ୍ କାଟୁଛୁ। Guys, welcome back to my channel. ତ ସକାଲୁ ଉଠିକିରି ଟ୍ୟୁସନ୍ ପଢ଼େଇ ପୁଢ଼ା ସାରିଦେଲିନ, ଆଉ ଟ୍ୟୁସନ୍ ପଢ଼େଇ ସାରିଲା ପରେ ମୁଇଁ ପଲେଇ ଆସଲି, ଗାଧା ବୁଡ଼ା କରଲି, ଆଉ ଗାଧି ଗୁଧା କରି କାଲକା ଚାଟ୍ ବନେଇଥିଲି ଯେନ୍, ସେଟା ଥିଲା, ଅଧା ରଖିଦେଇଥିଲି, ତ ସେଟାକେ ମୁଇଁ ଏଖେନ୍ ଗରମ କରି କରି ମୋର୍ ସବୁ ମିକ୍ସଚର୍ ଫିକ୍ସଚର୍ ଦେଇ ଦେଇଛେ, ଆଉ ଏଖେନ୍ ମୁଇଁ ନାସ୍ତା କରବି। ଏଇଟା ଦେଖେଇ ଦଉଛେ କେନ୍ତା ଅଛେ ଯେ, କେତେ ଟେଷ୍ଟି ଦିଶୁଛେ ଯେ, ଖାଇଲେ ବି ଟେଷ୍ଟି ଟେଷ୍ଟି ଲାଗୁଛେ। ଦେଖି ପାରୁଥିବ ଆମର ଟେଷ୍ଟି ଟେଷ୍ଟି ଚାଟ୍। କେତେ ସୁନ୍ଦର ଦିଶୁଛେ ନା, ସବୁ ମିକ୍ସ କରାହେଇଛେ ଏଥି। ତ ସକାଲେ କା ନାସ୍ତା କରି କୁରା କରି ଟିକେ ମୁଭି ଦେଖି ଦୁଖା କି ମୁଇଁ ଫେର୍ ଲଞ୍ଚ କରି ପକାଲି। ଲଞ୍ଚ କରିକିରି ଫେର୍ ଶୁଇ ଶୁଆ ପଳେଇଥିଲି। ଆଉ ଉଠଲି, ଏଇଟା ମୋର୍ ଗୁଟେ ସର୍ଟସ୍ ଭିଡ଼ିଓ ଅପଲୋଡ଼ କରବାର ଥିଲା, ତ ହେଥିଲାଗି ମୁଇଁ ପଲେଇ ଆସିଛି ଆମର୍ ବାରି ଆଡ଼କେ। ଭିଡ଼ିଓ ମାନେ ଅପଲୋଡ଼ କରବାର ହେଲେ ମତେ ଇନକେ ହିଁ ଆସିକେ ପଡ଼୍ସି। ଇନେ ହିଁ ଆମର୍ ନେଟୱାର୍କ ଟିକେ ଭଲସେ ଚଲସି, ଘର୍ ଭିତରେ ବିଲକୁଲ ବି ଚଲେନି। ଆଉ 4G ବି ସେଟା ଚଲୁଛେ ଯେନ୍, ଆଗ ତ ଟିକେ ଚଲୁଥିଲା, ହେଲେ ଏଖେନ୍ ଯେନ୍ ଟିକେ ଧୀରେ ଧୀରେ ବର୍ଷା ପାଗ୍ ଧୀରେ ଧୀରେ ପାଗକେ ଯେନ୍ତା ପଲେଇ ଆସୁଛେ, ନେଟ୍ ବି ପୁରା ସ୍ଲୋ ହେଇଯାଉଛେ, ପୁରା ବିଲକୁଲ ବି ନି ଚଲବାର୍। ଭିଡ଼ିଓ ଯଦି ଅପଲୋଡ଼ କରବ ହେଲେ failed, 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 upload failed ହିଁ ବତାସି। ତ ଯଦି ନେଟୱାର୍କ ଭଲ୍ ନି ଥିଲେ ଅପଲୋଡ଼ ହିଁ ନି ହୁଏ, ହେଥିଲାଗି ବାଧ୍ୟ ହେଇକିରି ମତେ ଇ ବାରିଆଡ଼େ ଆମର ଆସିକେ ପଡ଼୍ସି। ଆଉ ଏଖେନ୍କା ଟିକେ ବଢ଼ିଆ ପାଗ୍ କରିଛେ, ମାନେ ଦୁଇପହରେ ବି ହେନ୍ତା ବାଦଲ ଖରା, ଖରା ବାଦଲ ହେନ୍ତା ଟାଇପ୍ର ହଉଥିଲା। ଆଉ ଏଖେନ୍କା ବି ଟିକେ ବାଦଲିଆ ପାଗ୍ କରିଛେ। ଆଉ ଇନେ ମୁଇଁ ଠିଆ ହେଇଛେଁ ଯେ ମଶା ମାନେ ମତେ ଖାଲି ମୋର୍ ଗୁଡ଼େ ଲଟକି ବସୁଛନ୍, ବିଲକୁଲ ନି ଛାଡ଼ବାର୍ ସେ କାଏଁ। ମିଠା ଥି ଯେନ୍ତା ମାଛି ଲଟକି ବସୁଥିସି, ହେନ୍ତା ବାଗିର୍ ଲଟକି ବସୁଛନ୍। ଆଉ ଆଜକା ମୋର୍ ମା ଆଉ ଦିଦିର ଦୁହି ଲୋକର୍ ବର୍ଥଡେ ଏ, ତ ଆଜିକା କିଛି ଦେଖମା, କିଛି ସ୍ପେଶାଲ୍ କର୍ମା। ଡେକୋରେସନ୍ ସାମାନ ତ କିଛି ଆନିନି, ଏନ୍ତା କେକ୍ ଫେକ୍ ଆନିକିରି କିଛି ଗୁଟେ କର୍ମା ଆଉ ସେଲିବ୍ରେଟ୍। ଆଉ ସବୁବେଲେ ତ ଏନ୍ତା ବଡ଼୍ ହିସାବରେ ସେଲିବ୍ରେଟ୍ ବି କରି ନି ହେ। ଦେଖୁଁ କାଣା ହଉଛେ ଯେ। ମଣ୍ଡେ ଦିନ ଆମେ ସପିଂ କରବାର୍ ଲାଗି ଯାଇଥିଲୁ ମୋର୍ ଭାଇ ସାଙ୍ଗେ। ମତେ ଡେଲି ୟୁଜ୍ର କିଛି ଏନ୍ତା ଆନବାର୍ ଥିଲା, ଆଉ ଏନ୍ତା ହେୟାର୍ ଆକ୍ସେସରିଜ୍ କିଛି ଏନ୍ତା ଆନବାର୍ ଥିଲା, ଇୟରିଙ୍ଗସ୍ ବଗେରା, ତ ଆନିକେ ଯାଇଥିଲୁ। ଆଉ କାଣା କାଣା ଆନିକିରି ଆସିଛେ ଯେ ଦେଖଉଛେ ମୁଇଁ, ଚାଲ। ତ ଫାର୍ଷ୍ଟ ହଉଛେ ଏଇଟା ଗୁଟେ ଇୟରିଙ୍ଗସ୍, ଯେନ୍ଟା କି ମୁଇଁ ଆନିକିରି ଆସିଛେ। ମୀନା ବଜାରକେ ବି ଯାଇଥିଲୁ, ତ ମୀନା ବଜାରନୁ ଏଇଟା ଆନିକିରି ଆସିଛେ। କ୍ୟୁଟ୍ ଲାଗୁଛେ, ମାନେ ସରି, କ୍ୟୁଟ୍ ନି, ଭଲ୍ ଲାଗୁଛେ ନା। ବ୍ୟାକ୍ କ୍ୟାମେରାରୁ ଦେଖଉଛେ, ୱେଟ୍। ଆନିକିରି ଏଇଟା ଆସିଛେ, ମାନେ ଓଜନ ନିନ ବେଶୀ, ହାଲକା ଅଛେ। ମୋର୍ ଗୁଟେ ଡ୍ରେସ୍ଟେ ଅଛେ, ସେଥିରେ ପିନ୍ଧବା ଲାଗି ଏଇଟା ଆନିକିରି ଆସିଛେ। ଆନି ଆସୁ କହିଲି। ଆଉ ଏଥିରେ ଅଛେ ମୋର୍ ବାକି ସବୁ କପଡ଼ା ଯେତେ, ଆଉ ଗୁଟେ କ୍ଲଚର୍ ବି ଏଥିରେ ଅଛେ। ଏଇଟା ଗୁଟେ କ୍ଲଚର୍ ଆନିକିରି ଆସିଛେ, ମାନେ ଗ୍ରେ ଆଉ ବ୍ଲୁ ଦୁଇଥିର୍ ମାନେ ମିକ୍ସ ହେଇକି ଅଛେ। ଭଲ୍ ଲାଗୁଛେ। 30 ଟଙ୍କା ନେଲା ଏଇଟା, ଏଇଟା ବି ମୀନା ବଜାରନୁ ଆଇଛେ। ଆଉ ଏଇଟା ସବୁ ଯେନ୍ ବାକି ସବୁ ଯେନ୍ ମୋର୍ ସାମାନ ଯେତେ ଏଇଟା V2ରୁ ଅନା ହେଇଛେ। ଏଥିରେ କା ନିନ ବାକି। ଆଉ ଗୁଟେ କ୍ଲଚର୍ ବି ଆଇଛେ, ଦେଖଉଛେ ରହ। ବି ଆଉ ଗୁଟେ କ୍ଲଚର୍, ଏଇଟା ବି ସେମ୍ 30 ଟଙ୍କା। ଫିଲହାଲ ଏଇଟାକେ ଏଖେନ୍ ମୁଇଁ ୟୁଜ୍ କରୁଛେଁ। ଆଉ ମୋର୍ ବଡ଼ ଦିଦି ଆନିଦେଇଥିଲା କ୍ଲଚର୍ ଦୁଇଟା ଯେ, ଗୁଟେ କ୍ଲଚର୍ ଭଙ୍ଗେଇଦେଲି, ଆଉ ଗୁଟେ କ୍ଲଚର୍ ବି ଭଙ୍ଗେଇ କରି ତାକେ ରଖିଦେଇଛେ ଯେ ସେଟାକେ ଭାଙ୍ଗିଥିଲା ଯେ ଏଟା ତାକେ ଫେଭିକ୍ୱିକ୍ ଦେଇଦୁଆ କରି ତାକେ ଟିକେ ବଞ୍ଚିତ କରାଇକରି ରଖା ହେଇଛେ। ଆଉ ବୋଇଲେ ଏଖେନ୍ ଏଇଟା ନୂଆଟା ଆସିଛେ ତ ଏଇଟା ଟିକେ ୟୁଜ୍ କରୁଛେଁ ଏଖେନ୍। ସୁନ୍ଦର ଦିଶୁଛେ ନା, 30 ଟଙ୍କାରେ ଭଲ୍ ଅଛେ, କ୍ୱାଲିଟି ବି ତାର ବଢ଼ିଆ ଷ୍ଟ୍ରଙ୍ଗ ଲାଗୁଛେ। ଏଇଟା ମୀନା ବଜାରନୁ ସବୁ, ଏଇ ତିନିଟା ଯାକ ମୀନା ବଜାରନୁ ଆଇଛେ। ଆଉ ଏଇଟା ଆମର ଯେନ୍ V2 ଖୋଲିଛେ ନା ନୂଆ ଏଥର, କେନ୍ ଜାଗାର ଏଇଟା, ସରବାହାଲର ଯେନ୍ ବିଶାଲ ସାମ୍ନାରେ ହେତାର ପାଖେ ହେନଟେ। ତ ଟ୍ରାଉଜର ପ୍ୟାଣ୍ଟ ଦୁଇଟା ଆଣିଛେ, ସ୍କାର୍ଫ ଦୁଇଟା ଆନିକରି ଆସିଛେ। ହଁ, ଆଉ ଗୁଟେ ମୋର୍ ଚପଲଟେ ଆଣିଛେ, ଏଟା ବି ଦେଖେଇ ଦଉଛେ, ୱେଟ୍। ଆଉ ଏଇଟା ଚପଲ ଗୁଟେ ବି ଆନିକରି ଆସିଛେ, ମାନେ ଏଇଟା ସେ ରବର ଟାଇପ୍ର, ଏଇଟା କାଁଜେ କି ବର୍ଷା ମାସେ ପିନ୍ଧବ ବେଲେ ଠିକ୍ ହେ, ମାନେ ଏଇଟା ୱାଟର ପ୍ରୁଫ୍ ଲାଗି ରହେବା ବୋଲିକରି ଆନିକରି ଆସିଛେ। ଆଉ ଇଟାର ନା ସାଇଜ୍, ଜଣେ କିଏ ଗୋଟେ ନେଇଥିଲା ଯେ ଗୁଟେ ସାଇଜ୍ ଥିଲା 37, ଆଉ ଗୁଟେ ଥିଲା 40। ବେଲେ ଫେର୍ ଖୁଜି ଖୁଜା କରି ଫେର୍ ଏଇଟା ତାର୍ ପେୟାର ବନାଲି ଯେ। ବାକି ଏଥିରେ ତାର୍ ପ୍ରାଇସ୍ଟା ବାରକୋଡ଼୍ଟା ନି ଥାଇ, ବେଲେ ବାରକୋଡ଼୍ର ଫଟୋ ଉଠାବାର୍ ଲାଗି କହିଲେ, ଫଟୋ ଉଠେଇ ପକେଇଥିଲୁ। କାଁ କର୍ମା, ନିଜର୍ ସାଇଜ୍ର ମିଲବାର୍ଟା ବି ଘାଏ କଡ଼ା ହେଇଯାଇସି। ଘାଏ ତ କିଡ୍ସ ସେକ୍ସନ୍ରୁ ବି ଦେଖି ପଡ଼୍ସି, ବଟ୍ ଏବେ ଫିର୍ ମିଲିଗଲା, ପସନ୍ଦ ଲାଗଲା ମତେ, ଦେଖିଲି କି ପହେଲା, ତ ଆନି ଆସଲି ଇଟା। ବେଶୀ ନାଇଁ ପଡ଼ି, 275 ପଡ଼ଲା। ଇଟା ବି V2ରୁ ହିଁ ଅନା ହେଇଛେ। ଫଟୋସୁଟ୍ ଚାଲିଛେ। ଆଉ ଏନେ କେକ୍। ଲାଇନ୍ ପଲେଇ ଯାଇଛେ। ଏଖେନ୍ ରାତିର୍ 11 ବଜେ ଆମେ କେକ୍ କାଟୁଛୁ। ମିଲ୍ କରି ପଲେଇଗଲା। ସେଟା ମଲ୍ କଲା। ଆଚ୍ଛା, ଇଟା ମୋର୍ ଆଇମା ପଲେଇ ଆସଲା। ତାର୍ ବାଲ୍ ବୋଲି ମଝି ମାଙ୍ଗ ହେଇକରି ଟେକରେ ହେଇଯାଇଛେ। ତାର୍ ବାଲ୍ ମଝି ମାଙ୍ଗ ହେଇକରି ଟେକରେ ହେଇଗଲା। ଇଟା ଖାଲି ଫଟୋର ପ୍ୟାର୍ ହେ, କିଛି ଅରିଜିନାଲିଟି କିଛି ନୁହେଁ। ଏଇଟା ଫଟୋ ଥି ଖାଲି ପ୍ୟାର୍ ହେ, ଆଉ ଅରିଜିନାଲ ଥି କିଛି ନାଇଁ ନା। ଆଉ ତୁଇ ବି ଅରିଜିନାଲ ଥି କିଛି ନାଇଁ ନା। ଆସ ରେ, ଦୁଇ ଜଣକୁ, ଏଇ ଦୁଇ ଜଣକୁ। ଢିଲା ବି ତ ଥିଲେ ଭଲ ଲାଗେ। ଅଲଗା ଦିଶୁଛି। ଚିପଲାଟା ଭଲ ଲାଗେ। ନାଇଁ, କେବେ ଅଲଗା ହେବା। ପିନ୍ଧସି ତ। ଆଇଲା ରେ ଲାଇନ୍। ଦେଖ। ପଚକି ଯା ଟିକେ। ଦେଖ, କାଟି ଦଉଛୁ ଅଧା ଗାଁ କରି। ଲାଇଟ୍ ବି ମୋରାଇ ଚଲେଇ। କେତେ ବାଜିଲା ରେ? କେତେ ବାଜିଲା ରେ? 11। କେନ୍ କେ ଦେଖୁଛୁ ରେ? ତେରଛା ଦେଖୁଛୁ ତୁଇ। ଟେରା। କାଟ। କାଟ, କେକ୍ କଟା ଅଛି, ହ୍ୟାପି ବର୍ଥଡେ କହ। Happy birthday to you. Happy birthday to you. Happy birthday ମା ଦିଦି। Happy birthday to you. Mummy, cake. ଆଉ ଥରେ କାଟ। ହଁ, ହଁ, ଛାଡ଼। ଆଉ ଥରେ କାଟୁଛେ। ହଁ, ହଁ, ଆଉ ଥରେ କାଟୁଛେ। ଆଉ ଥରେ କାଟୁଛେ। ଗାଇ ନି ପାରବାର ଭଲସେ। ହଁ, ଠିକ ଅଛି, ଆଉ ଥରେ କାଟ। ଆଉ ଥରେ କାଟ। ଚାଲ, କହ। Happy birthday to you. ଚୁପ୍ ରହ ସଭେ। ତୁଇ ଗା। ହଁ, ଗା ମାମା, ଗା। ତାର ସାଙ୍ଗେ ଗା। ଗା। ହ୍ୟାପି। ଦେଖ ତାର ଆକ୍ସନ। ହଁ, ରଖି ଦେଇଥିବି, ରଖି ଦେଇଥିବି ଲୋ, ରଖି ଦେଇଥିବି। ହେଲା? ହଁ, ରଖି ଦେଇଥିବି। ଛାଡ଼। କାଲିକା ଆଏବ। ହଁ, ଯିବା, ଯିବା। ହଁ, ହଁ, ଯିବା, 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 ଯିବା। ଟିଆ କେ ଦେଖ, କେତେ ରକମ କରୁଛେ। ଜଲଦି ଯା। ହଁ, ଗାନା ଗାଇଦେ ଜଲଦି, କେକ୍ ପିଘଲି ଯିବା। ହଁ, ଗା, କହ। ଗା। Happy birthday to you. Happy birthday to you. ମାଉସୀ କହିଲେ? ନାଇଁ। Dear ମାଉସୀ ଆଇ, happy ମାଉସୀ ଆଇ। Happy birthday to you. ହଁ, କାଟୁ। ହେଇ, thank you କହିଦେ। ଏ ବାବା। ମାଉସୀ ଆଇ, ମାଉସୀ ଆଇ ପରେ। କେକ୍ ଖାଇଦେ, କେକ୍। ନେ, ନେ, ତୋର ଲାଗି ପହେଲା କେକ୍ ଦ। ଆଁ କରୁଛେ। ଇଆଡ଼େ ହସି। ଆଁ କର। ବୁନା, ତୁ ତ ଏ ସାଇଡ୍ ରେ। ମାଉସୀ ଆଇ। ଆଇବ କହିଲା କାଲି, ସତେ ସତେ ନି ଆଇବ। ଭାଗି ଦେଲା। ଧର। ଧର, ମାଉସୀ ଆଇ ହୁଏ। ଆଇଲା। ସେ ଗାମଛା ଦେଲା ନା। ଆରେ, ପୁରା ରଖିଦେଇଛି। ହଁ, ଦେଖ ନା, ପୁଅ। କେକ୍ ଖାଇଲା ବେଲେ କେହି ନି କହ। ରହିଯା। କେକ୍ କାଟି କରି ଯାଇଛୁ ତୁ। ତୁଇ ତ ପଲେଇ ଗଲୁ ମଲମଲି ଡଙ୍ଗା ଲେଖେ। ତୋର ବାପା ଆଇଲେ କି ଟିଂ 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 ବାହାରି ଗଲୁ କାଇଁ? ଲୁଗା ପିନ୍ଧିଲା ଗୁଡ଼ା, ଶାଢ଼ୀ। ଶାଢ଼ୀ ନାଚିବାନ। ଏ, ମାନେ, ଖାଲି ନାଚିବା ପାଇଁ ଆଗଲୁ। ଇ ବାଗୋ, ନାଚ ବାହାରି ଗଲା। ଏଇଟା କ୍ରିମ୍ ନା ମିଠା। ଟିକେ ଟିକେ ଦେ। ଟିକେ ଟିକେ ଦେ। ଗୁଟେ ସାଇଡ୍ ରୁ ହିଟା। ହଁ, ଟିକେ ଇଦି ନାଚିକି ଦେଖା। ଇଦି, ଇଦି। ନାଚୁଛି ଲୋ ଆଗ। ଏ। ଭିଡିଓ ବନେଇ ଦେ। ଇଦି। ହେଇ। ଶୁଣୁନି ନା, ପଛ କନେ। ଦେଖ ନା, ନାଚୁଛେ କେନ୍ତା ଯେ, ଅଣ୍ଟା ମଲକେ ମଲକେ। ନି ଦେଖେ ଆଉ ତୋର ଝି। ତ ଆଇକେ ଦେ। ପେଟେ ଆଉ ଖାଇବିନି, ଭାତ ଖାଇଦେବି, ଆଉ ପାରିବିନି। କାଲି ଖାଇବେ ପରେ। ଏଖେନ୍ ଖ ଟିକେ। ଭାତ ଖାଇଥିଲେ ଖାଇଦେଇଥିଲେ, ପେଟେ ଭାତ ଖାଇଛି। କ୍ରିମ୍ ଖାଲି ଦେଉଛନ୍ ବେଶୀ। 20 ଟଙ୍କିଆ କେକ୍ ନା। ତୋର ଆଇ କି ଗୀତ ଗାଉଛନ୍ ଟିକେ କହିଲ ତ। ପଛେ କହିବ କ। ତା ବାପା ଗୋଟେ ଧରିଛି ଲୋ। ପଡ଼ିଗଲା ଲୋ। ତଲେ ଶୋଇ ଦେଇଛି କାହିଁକି? ରଙ୍ଗୁଛି ତଲେ ଶୋଇକରି। ଦେଖ ଖାଉଛୁ କହ। କାଲି ନେଇଯିବେ, ନେଇଦେବା, ଏଇଠି ଯିବା କହିଲେ କାଲି। ଏ, ଏଇଠି ଦେ। ଆଉ ଟିକେ। ତ ଆମର ବର୍ଥଡେ ସେଲିବ୍ରେସନ୍ ବି ଖତମ ହେଇଗଲା, ଆଉ ଡିନର୍ ବି ସବୁ ଖତମ ହେଇଗଲାନ। ଆଉ ଏଖେନ୍ ଯାଉଛେଁ ଶୁଇବି ଟିକେ ମୋବାଇଲ୍ ଦେଖି ଦେଖି। ତ ଫିର୍ ଦେଖାମା ନେକ୍ସଟ ବ୍ଲଗ୍ରେ, ତବ ତକ ଲାଗି ଟାଟା ବାଏ ବାଏ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ନୂଆ କରି ଆସିଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଟାଟା ବାଏ ବାଏ, ଫିର୍ ଦେଖାମା ଗୁଟେ ନୂଆ ବ୍ଲଗ୍ରେ।